କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ନେ ଥିବ। ଯେନ୍ଟା ହଉଛେ ମୁଭି ଥି ଆଲା ବୈକୁଣ୍ଠପୁରମ ବୋଲୋର ଗୋଲ୍ଡ ମାଇନ୍ ଟେଲିଫିଲ୍ମର ମନୀଷ ସାହୁ ହଉଛେ ତାକର ଯେନ୍ ଟିଜର ଯେନ୍ଟା ରିଲିଜ କରିଦେଇଥିଲେ, ଆର୍ ସେ ଟିଜର ନ ଆମକେ ଶୁନବାକେ ମିଲିଥିଲା ଯେ ନିକେ ସେମାନେ ହଉଛେ 26 ତାରିଖ ଦିନ ହଉଛେ ଆମକେ ସିନେମା ହଲ୍ରେ ଆମକେ ଏ ଫିଲ୍ମଟା ଆଲା ବୈକୁଣ୍ଠପୁରମ ବୋଲୋର ହିନ୍ଦୀ ସଂକେତ ମହାତ୍ରେ ଯେନ୍ଟା ଡବିଂ କରିଛନ୍, ସେଟା ହଉଛେ ଆମକେ ଦେଖବାକେ ମିଲିଥିତା ବୋଲୁଛନ୍। ହେଲେ ସେଟା ଦେଖବାଟା କ୍ୟାନସେଲ୍ ହେଇଗଲା ପୁରାପୁରି। ଆଜି ଗୁଟେ ମିଟିଂ ହେଲା, ସେ ମିଟିଂରେ ଆଜି ଜଣା ପଡ଼ଲା। କାଲିର ଡେଟ୍ରେ ଆମେ 21 ତାରିଖ ଦିନ ସେମାନେ ହଉଛେ ଡେଟ୍ ଦେଇଥିଲେ ସେମାନେ ଯେ 3 ବଜାକେ, ହୁଏତ 3 ବଜାକେ ଆସବାର ଥିଲା ଦିନର, ଯେନ୍ଟା ହଉଛେ ରାତି ବି ଆସବାର ଥିଲା, ତ ସେନେ କିଛି କ୍ୟାନସେଲ୍ ହେଇଗଲା, ଟ୍ରେଲର ବି ରିଲିଜ ନାଇଁ ହେଇ ହିନ୍ଦୀ ଡବ୍ର। ଆର୍ ଏବେ ବି ନାଇକେ ତାକର ଯେନ୍ ମିଟିଂ କଲେ, ଆର୍ ମିଟିଂ କରି ସାରଲା ପରେ ନାଇକେ ପୁରା ଆର୍ ସ୍ୟାଡ୍ ନ୍ୟୁଜ୍ ଯେନ୍ଟା ପୁରା କନଫର୍ମ ନ୍ୟୁଜ୍ ଅଛେ ଯେ ନିକେ ଗୋଲ୍ଡ ମାଇନ୍ ଟେଲିଫିଲ୍ମର ଯେନ୍ ଟ୍ୱିଟର ଆକାଉଣ୍ଟ, ଅଫିସିଆଲ ଆକାଉଣ୍ଟ ଯେନ୍ଟା ଅଛେ, ସେନେ ହଉଛେ ସେମାନେ ଟ୍ୱିଟ୍ କରିଛନ୍ ଯେ ଆର୍ ଇ ଫିଲ୍ମକୁ ହଉଛେ ନାଇକେ ଏବେ ଆଉ ରିଲିଜ କରାଯିବ ନାଇଁ। ଆଲା ବୈକୁଣ୍ଠପୁରମ ବୋଲୋର ହିନ୍ଦୀ ମୁଭି ହଉଛେ ଏବେ ଆମକେ ସିନେମା ହଲ୍ରେ ଦେଖବାକେ ନାଇଁ ମିଲେ ନା। ତ ସେମାନେ ହଉଛେ ଯେନ୍ଟା ହଉଛେ ଶେହଜାଦା ମେକର୍ସ ମାନେ ସେମାନେ କେନ୍ତା ମିଟିଂ କଲେ ଆର୍ କାଣା ହେଲା ଆର୍ କେନ୍ଟା ନାଇଁ ନାଇକେ, ଇଟା ହଉଛେ ସବୁ କିଛି ବେଶ ଜଣା ପଡୁଛେ ଯେ ନିକେ ବଲିଉଡ ବାଲିଉଡ କେତେ ତଲକେ ସେମାନେ ଗଲେ ନା। ଆର୍ ଇ ମୁଭି ଭିତରେ ଦେଖ, ଯଦି ତମେ ଏବେ ବି ତମେ ଆଲା ବୈକୁଣ୍ଠପୁରମ ବୋଲୋ ହିନ୍ଦୀର ଯେନ୍ ରିଲିଜ ହେବାର ଥିଲା ସେଟାକେ ଯଦି ମନା କରବ ଆର୍ ତମର ମୁଭିକେ ତମେ ରିମେକ୍ କରି ଯେନ୍ ରଖମୁ ବୋଲଛ ବଏଲେ ନାଇକେ ୟାର ମୁଇଁ 100% କନଫିଡେଣ୍ଟଲି କହିମି ନାଇକେ, ଯେନ୍ ଫ୍ୟାନ୍ସ ମାନେ ଅଛନ୍, ଡାଇ ହାର୍ଡ ଫ୍ୟାନ୍, ଯେନ୍ ଅଲ୍ଲୁ ଅର୍ଜୁନର ଫ୍ୟାନ୍ ମାନେ ଅଛନ୍ ନାଇକେ ୟାର କେବେ ବି ମୁଭିକେ ସପୋର୍ଟ ନାଇଁ କରନ୍। ଆର୍ ଇଟା ହଉଛେ ତମେ ଏବେ ବି ଦେଖବ ନାଇକେ ବୋଲେ ଏତେ ଏତେ କମେଣ୍ଟ ଯାଉଛେ, ଏତେ ବୋଲେ ଖରାପ କମେଣ୍ଟ ମାନେ ଯାଉଛେ ନାଇକେ ବୋଲେ ଇ ମୁଭିକେ ଯେନ୍ ଡିସଲାଇକ୍ ଯେନ୍ ଆଇସଛେ, ଯେନ୍ଟା ହଉଛେ ନାଇଁ ଡିସଆପଏଣ୍ଟ ଯେନ୍ କରିଛନ୍ ମନୀଷ ସାହୁ, ତ ଭାବବାକେ ନାଇଁ ୟାର ବୋଲେ ସେଟା ଖୁବ୍ ଡିସଆପଏଣ୍ଟ ଲାଗଲା ୟାର, ସବକେ ଡିସଆପଏଣ୍ଟ ଲାଗଲା। ଜାନିଛ ଅଲ୍ଲୁ ଅର୍ଜୁନ ଯାଉଛେ, ଆମେ ଯେତେବେଲେ ସାନ୍ ସାନ୍ ଥିଲୁ ନାଇକେ ତାକର ହର୍ ଏକ ମୁଭି ଆସେ, ହର୍ ଏକ ଷ୍ଟାଇଲ୍, ହର୍ ଏକ ଜିନିଷ୍ ନାଇକେ ସେମାନେ ବନି ରୁ ଆରେ ୟାର କେତେ ନାଇଁ କେତେ ସେମାନକେ ଗୁଟେ ବୋଲେ ଷ୍ଟାଇଲିଶ ଏଙ୍ଗେଲରେ ଆମକେ ଦେଖବାକେ ମିଲସି। ଆର୍ ସେମାନେ ଗୁଟେ କମିକ୍ ଟାଇମିଂ ଲାଗି ଆର୍ ତାକର ଯେନ୍ ସ୍ମାଇଲ୍ ଆର୍ ତାକର ଯେନ୍ ବଡି ଲାଙ୍ଗୁଏଜ ଯେନ୍ଟା ବତାସି ୟାର ମୁଭି ଭିତରେ ବୋଲେ ସେଟା ହଉଛେ ଦେଖବାକେ ଆକ୍ଚୁଆଲି ମଜେଦାର ଲାଗ୍ସି। ଆର୍ ଫ୍ୟାନ୍ ମାନେ ୟାର ସେ ଜିନିଷ୍କେ ଦେଖବାର୍ ଲାଗି ଆର୍ ସେ ଯେନ୍ ମୁଭମେଣ୍ଟ ଗୁଟେ ଆଇସି, ଯେନ୍ ଅଲ୍ଲୁ ଅର୍ଜୁନର ସାର୍ର ଯେନ୍ ମୁଭମେଣ୍ଟ ଆଇସି ନାଇକେ, ଦେଖ ଏବେ ଏକ୍ଜାମ୍ପଲ୍ ୟାର ପୁଷ୍ପା ମୁଭି, ପୁଷ୍ପା ମୁଭି ଦେଖିନିଅ। ପୁଷ୍ପା ମୁଭିରେ ସେମାନେ ଗୁଟେ କେନ୍ତା ଲୁକ୍ ଥିଲା, ତାକର ଯେନ୍ ଏଙ୍ଗେଲରେ ସେମାନେ ଥିଲେ ନାଇକେ ୟାର, ସେଟା ହଉଛେ ଫ୍ୟାନ୍ ମାନେ କେବେ ଭୁଲି ନାଇଁ ପାରନ୍। ଆଗଲି ପୁଷ୍ପା ମୁଭି ଏବେ ରିଲିଜ ହେଲା, ଆଗଲି ନୁ ତାକର ଫ୍ୟାନ୍ ବେସ୍ ଥିଲା ନା, ଆଗଲି ନୁ ତାକର ଫ୍ୟାନ୍ ବେସ୍ ଅଧିକ ଥିଲା। ପୁଷ୍ପା ମୁଭି ରିଲିଜ ହେଲାକେ ଜଣା ପଡ଼ଲା ଯେ ନିକେ ଫ୍ୟାନ୍ ବେସ୍ କେତେ ଅଛନ୍ ବୋଲିକରି, ବୋଲେ ଏତ୍କି ମାତ୍ରାରେ ସେମାନକେ ଭଲ୍ ପାଏସନ୍ ବୋଲିକରି। ତ ୟାର ଅଲ୍ଲୁ ଅର୍ଜୁନ ମୁଭି ଯେନ୍ଟା ହଉଛେ ଆଲା ବୈକୁଣ୍ଠପୁରମ ବୋଲୋକେ ୟାର ହିନ୍ଦୀ ହଉଛେ ରିଲିଜ କରବାର କଥା, କାଏଁ ଯେ ଏନ୍ତି ହେଲା ଆର୍ କାଏଁ ଯେ ବୋଲେ ଷ୍ଟପ୍ କରାଲେ ଆର୍ କ୍ୟାନସେଲ୍ କରାଦେଲେ ୟାର। ତ ବଲିଉଡ ବାଲେ ଯେନ୍ଟା କାମ୍ କରିଛନ୍ ୟାର, ସେଟା ହଉଛେ ସବକନୁ ବ୍ୟାଡ୍ ବ୍ୟାଡ୍ ନ୍ୟୁଜ୍ ଆର୍ ୟାର ବହୁତ ଖରାପ ଲାଗୁଛେ ସେମାନେ ଗୁଟେ ଏନ୍ତି କାମ୍ କଲେ। ଆର୍ ତାକର ଯେନ୍ ଶେହଜାଦା ମୁଭି, କାର୍ତ୍ତିକ ଆର୍ୟନ ଯେନ୍ ଇ ଶେହଜାଦା ମୁଭିରେ ଯେନ୍ ରିମେକ୍ କରୁଛନ୍ ୟାର, ଇ ମୁଭିକେ ଭଲ୍ ରେସ୍ପନ୍ସ ମିଲବା ବୋଲି କରି ନାଇକେ ମତେ ଆଶା ନାଇଁ ଲାଗବାର ଏତେ ରେସ୍ପନ୍ସ ଦେବେ ଅଲ୍ଲୁ ଅର୍ଜୁନର ଫ୍ୟାନ୍ସ ମାନେ ବୋଲି କରି। କି ସବୁ ଲୋକ୍ ୟାର ଯେତେ ବି ଅଛନ୍ ନାଇକେ, ସବୁ ଯେନ୍ ଅଲ୍ଲୁ ଅର୍ଜୁନ ଯେନ୍ ଅଛନ୍ ନାଇକେ ବୋଲେ ଟିଭି ନୁ ଆଖା ସେମାନକେ ଦେଖବାକେ ମିଲସି, ହିନ୍ଦୀ ଡବ୍ରୁ ଆଖା ସେମାନକେ ଆମେ ପସନ୍ଦ କରସୁଁ ହେଲା। ସେମାନେ ତେଲୁଗୁ ନେ କରସନ୍ ହେଲା ନାଇକେ, ଆମକେ ଯେନ୍ ଟିଭି ନେ ଦେଖସୁଁ ନାଇକେ, ଟିଭି ନେ ଦେଖଲା ବେଲକେ ନାଇକେ, ତାର ଯେନ୍ ମୋବାଇଲ ନେ ଦେଖସୁଁ, ଗୋଲ୍ଡ ମାଇନ୍ ନେ, ହର୍ ଏକ ୟୁଟ୍ୟୁବ୍ ଚ୍ୟାନେଲ୍ ଆମେ ଯଦି ଦେଖମୁ ତାକର ମୁଭି ବୋଲେ ନାଇକେ, ସେନୁ ହଉଛେ ଆମେ ଅଲ୍ଲୁ ଅର୍ଜୁନ ସାର୍କେ ହଉଛେ ପସନ୍ଦ କରୁଛୁଁ। ହୁଏତ ତମେ ଜଲ୍ଦି କରି ତମେ ଯଦି ବନ୍ଦ କରିଦେବ ତାକରଟା, ଅଲ୍ଲୁ ଅର୍ଜୁନ ସାର୍ର ଯଦି ମୁଭି ଗୋଟେ ଆସୁଥିବାର ତାକେ ବ୍ୟାନ୍ କରି କରି ତମେ ହଉଛେ ବଲିଉଡ ବାଲା ଯେନ୍ ହଉଛେ ସବୁବେଲେ ଗୋଟେ ଲୋକର ରିମେକ୍ କଲା ଟାଇପ୍ର ସେ ଭଳିଆ ଫିଲ୍ମ ତମେ ବନେଇ କରି ତମେ ଲୋକକେ ଚିପକାବ ବୋଇଲେ ସେମାନେ ହଁ କରବେ କେଁ? ଏବେ ସେ ସିଷ୍ଟମ୍ ଗଲାନେ ଯେନ୍ଟା ହଉଛେ ରିମେକ୍ ବି ଚଲୁଥିଲା। ହେଲେ ଏବେ ତ ସବୁ ଲୋକ୍ ଜାନଲେ ନା, ମୋବାଇଲ ହେଲା, ସ୍ମାର୍ଟଫୋନ୍ ହେଲା, ସବୁ କିଛି ହେଲା ନା। ସେମାନେ ଆର୍ କାଏଁ କହୁଛେ ବୋଇଲେ ସେ ରିମେକ୍କେ ଦେଖଲା ଫିଲ୍ମକେ ସେମାନେ କାଏଁ ଦେଖବେ? ମୁଇଁ ଜାନିଛେଁ ଆଲା ବୈକୁଣ୍ଠପୁରମ ମୁଭି ହଉଛେ ନାଇକେ 2 ବର୍ଷର ତଲର ଫିଲ୍ମ ଯେନ୍ଟା ହଉଛେ ତେଲୁଗୁ ନେ, ଇଟା ହଉଛେ ନେଟଫ୍ଲିକ୍ସ ନେ ଦେଖବାକେ ମିଲିଯିବା ଏବେ ବି। ତ ତେଲୁଗୁ ନେ ଯେନ୍ଟା ଥିଲା ନାଇକେ, ହଁ, ଆର୍ ଗୁଟେ କଥା ହଉଛେ ନାଇକେ, ଇଟା ହଉଛେ ଇଲିଗାଲ ତରିକା ନେ ନାଇକେ ହିନ୍ଦୀ ଫ୍ୟାନ୍ ଡବ୍ ବି ଅଛେ, ଆର୍ ଫ୍ୟାନ୍ ଡବ୍ ବି ସବୁ ଲୋକ୍ ଦେଖି ସାରଲେ ନା। ଇଟା ଫ୍ୟାନ୍ ଡବ୍ ବି ଦେଖି ସାରଲେ ନା, ଆର୍ ଯେନ୍ ନେଟଫ୍ଲିକ୍ସ ନେ ଅଛେ ନାଇକେ ସେଟା ବି ଦେଖି ସାରଲେ ନା ଫ୍ୟାନ୍ ମାନେ, ଯେନ୍ ମାନେ ବେଶୀ ଏକ୍ସାଇଟେଡ୍ ଥିଲେ, ଯେନ୍ ମାନେ ଜୁଗି ନାଇଁ ପାରଲେ, ସେମାନକେ ଯେନ୍ ଅଲ୍ଲୁ ଅର୍ଜୁନ ସାର୍ ଯେନ୍ ଦେଖମୁ ବୋଲି କରି ନାଇକେ, ଯେନ୍ ମାନେ ତେଲୁଗୁ ଲାଙ୍ଗୁଏଜ ବି ନାଇଁ ଜାନିଥିବେ ନାଇକେ, ସେମାନେ ବି ଦେଖିଛନ୍ ମୁଭିକେ ଆର୍ ଏନ୍ଜୟ କରିଛନ୍। କାଏଁଯେ ଗୁଟେ ତାକର ଯେନ୍ ଲୁକ୍ ଥିସି ଆର୍ ଯେନ୍ ପର୍ସନାଲିଟି ଯେନ୍ ତାକର ଯେନ୍ ଷ୍ଟାଇଲିଶ ମେଣ୍ଟେନ୍ ଥିସି ଆର୍ ସେ ମୁଭି ଭିତରେ ନାଇକେ ଆକ୍ଚୁଆଲି ଦେଖବାକେ ସେଟା ଗୁଟେ ଖୁବ୍ ମଜେଦାର ଥିସି। ତ ଭାଇ ନାଇକେ ଅଲ୍ଲୁ ଅର୍ଜୁନ ସାର୍ ଯେନ୍ ଇମ୍ପାକ୍ଟ ଅଛେ ଫ୍ୟାନ୍ ଭିତରେ ନାଇକେ, ହୁଏତ ସେ ଫିଲ୍ମ ହିନ୍ଦୀରେ ହଉ କି ଯାହା ନାଇଁ ହଉ, ସେ ନାଇକେ ସେଟା ହଉଛେ ଦେଖବାରଟା ପକ୍କା, ଆର୍ ସେଟା ଦେଖି ସାରଲେ ନା। ହଁ, ହିନ୍ଦୀରେ ଯେନ୍ଟା ଆସବାର ଥିଲା, ଆମର ଅଡିଏନ୍ସ ଯେନ୍ଟା ଅଛେ ହିନ୍ଦୀ ଲାଙ୍ଗୁଏଜ ଦେଖମି ବୋଲୁଛନ୍, ହେଲେ ସେମାନେ ଗୁଟେ ନାଇକେ ବୋଲେ ଖୁବ୍ ଖ୍ୱାହିଶ ଥିଲା ସେମାନକେ ଯେ ଆମେ ଅଲ୍ଲୁ ଅର୍ଜୁନ ସାର୍କେ ହିନ୍ଦୀ ଡବ୍ରେ ଦେଖମୁ, ତାର ଗୁଟେ କେନ୍ତା ସଂକେତ ମହାତ୍ରେ ସାର୍ ସେମାନେ ସାଙ୍ଗେ କ୍ୟୁଟ୍ ଡବ୍ ହିସାବେ ଯେନ୍ ଗୁଟେ ହ୍ୟାଣ୍ଡସମ୍ ଗାଏ ହିସାବେ ଯେନ୍ ଡବ୍ କରସନ୍ ଯେ ନାଇକେ, ସେ ମୁଭିକେ ଆମକେ ଦେଖବାର ଲୁକ୍ ଆର୍ ଯେନ୍ ଗୁଜବମ୍ପ ଯେନ୍ ମିଲବାର ଥିଲା ନାଇକେ, ଆମେ ଇ ହିନ୍ଦୀ ଡବ୍ରେ ମିଲବା ବୋଲି କରି ନାଇକେ ସେମାନେ ବେଶୀ ଏକ୍ସାଇଟେଡ୍ ଥିଲେ। ହଁ, ସେ ଅଲ୍ଲୁ ଅର୍ଜୁନ ସାର୍ ଅଲଗା ଜାଗା ଅଲଗା ହିରୋ ଯଦି କିଏ ନେଇ କରି ଯିବା ଆର୍ ସେନା ଯଦି କିଛି ଆକ୍ଟ କରବା ନାଇକେ ବୋଲେ କି ଅଡିଏନ୍ସ ତ କିଏ ପସନ୍ଦ କରବା ବୋଲେ ମତେ ଡାଉଟ୍ ଲାଗୁଛେ। ୟାର ତମକେ କେନ୍ତା ଲାଗଲା ଭିଡ଼ିଓ? ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ୟାର ଲାଗି ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆର୍ ସବସ୍କ୍ରାଇବ୍ କରବ ଆର୍ ତଲେ ଯଦି ବେଲ୍ ବଟନ୍କେ ତାକେ ଚିପି ଦେବ। ତ ମିଲମା ଆର୍ ଗୁଟେ ନୂଆ ଭିଡ଼ିଓ ନେ। ବାଏ ବାଏ।